କରି ମନାସୁଁ ତିହାର୍, ଦୁଃଖ ସୁଖ। ନୂଆ ଧାନ୍‌କେ ନୂଆ ମନ୍, ନୂଆ ଧାନ୍‌କେ ନୂଆ ମନ୍, ବନେ ବନେ ଥାଉନ୍ ଆପଣ। ନୂଆଖାଇର୍ ବଡ଼କା ତିହାର୍, ସବକୁ ମୋର୍ ନୂଆଖାଇ ଜୁହାର୍। ଆସିଗଲା ବୁଧ ମାସର୍ ପଞ୍ଚମୀ ଦିନ୍, ମନ୍ ହେଲାନ ଉସତ୍। ଆସ ଆସ, ବସିକରି ସଭେ ଖାଏମା ନୂଆଖାଇ, ଆର୍ ମନ୍ ହେବା କେତେ ଉସତ୍ ବାସତ୍। Hey everyone, good morning, and as all of you know, I am Ipsita and welcome back to my channel. ମାନେ କେନ୍ତା, ଭଲ୍ ଭଲ୍ ତ? ହଁ। ନୂଆଖାଇର ବହୁତ ବହୁତ ଶୁଭେଚ୍ଛା ଆର୍ ଶୁଭକାମନା। ଆଉ ଦେଖୋ ଯେ ଆଜି କାଁ କାଁ ପକୱାନ ବନା ହେଇଛେ, ବିକଜ୍ ଗୁଟେ ଦିନ ଯେନ୍ଟା କିନି ବହୁତ ସାରା ଖାନା ଖାଇବାର୍ ଲାଗି ମିଲସି। ବହୁତ ଜୁହାର ତ ଏଛେନ୍ ନି କୁହାଯାଏ, ବିକଜ୍ ନୂଆ ଖାଇ ସାରଲେ ଯାଇକି ନୂଆଖାଇ ଜୁହାର କୁହାଯାଏସି। ତ ନୂଆଖାଇ ଜୁହାର ପଛେ କା। ଆଉ ରନ୍ଧା ବଢ଼ା ସବୁ ସରି ସାରଲାନ ଏବେକା। ଆଉ ଏବେକା ଜଷ୍ଟ ଆମେ ଯିମୁ, ରେଡ଼ି ହେମା ଆଉ ନୂଆ ଖାଏମା, ବିକଜ୍ 10 ବଜେ କେତେ ବଜେ ଅଛି ଲଗନ। ତ ମୁଇଁ ବସ୍ ଗାଧି କରି ଆସିଛି ଆଉ କରୁଥୁନୁ ସବୁ। ତ ମୁଇଁ ଯାଏସି ଜଲ୍ଦି ଜଲ୍ଦି ସେ ରେଡ଼ି ହେମି ଆଉ ଆପଣମାନଙ୍କର ସେ କଥା ହେମା। ଆଉ ଦେଖଉଛେଁ ଘର୍ ବେଲେ କେନ୍ତା ସଜା ହେଇଛେ, କେନ୍ତା କାଣା କାଣା ବନା ହେଇଛେ ଆମର୍ ଘରେ ଆଜି। ରେଡ଼ି ହେମା ଆଉ ଜଲ୍ଦି ଜଲ୍ଦି ସେ ଆଉ ଖାଏମା ନୂଆ। ଆଉ ଆପଣ till end, and if you guys are like my video, then please like, share and subscribe my channel. And ହଉଛେ କି ପୁରା ଫୁଲ୍ ଲୁକ୍। ଆଉ ଏବେକା ଚାଲ ଜଲ୍ଦି ଜଲ୍ଦି ସେ ରେଡ଼ି ଫେଡ଼ି ହେମା, ବିକଜ୍ ମୁଁ ସବକନୁ ଡେରି କରସି ସବୁ ଥର। ତ ଏବେକା ମୁଇଁ ଥର ଫାର୍ଷ୍ଟ ଜଲ୍ଦି ଜଲ୍ଦି ରେଡ଼ି ହେଇଥିସି, ଦେନ୍ ଆପଣମାନଙ୍କର ସାଙ୍ଗେ କଥା ହେମି। Till then, stay tune, watch till end. ଚାଲ ମେକଅପ୍ ଫେକଅପ୍ ଟିକେ କର୍ମା। ବେଶୀ ତ କିଛି ନି ଆସେ, ବସ୍ ଫେସ୍ ପାଉଡର ଟିକେ ଲଗାମା, ଲାଇନର୍ ଆଉ କାଜଲ, ଟିକଲି, ହେତ୍କି ବସ୍। ଆଉ କାଣା, ଆଉ କିଛି ବି ନି ଜାନେ ମୁଇଁ। ବେଶୀ ମେକଅପ୍‌ର କିଛି ବି ନି ଜାନେ, ବେସ୍ ବି ହେତ୍କି ବେଲେ ଭଲସେ ବି ବନେଇ ନି ଜାନେ କିଛି ନାଇଁ। ତ ଏବେକା ଚାଲ ଇୟରିଙ୍ଗସ୍ ଲଗାମା। ଆଉ ଆଜିକା କାହାର ହେଲ୍ପ ନି ନଉ, ନିଜେ ନିଜେ ଲଗେଇଦେମା, ବିକଜ୍ ଟାଇମ୍ ହେଲାନ, ସବକର୍ କାମ ଅଛେ ଆଜିକା। ତ ଆଜି ଲୁକ୍ କେନ୍ତା ଲାଗୁଛେ, ପ୍ଲିଜ୍ ଜରୁର କମେଣ୍ଟ କରି କରି ବତାବେ। ତ ଏବେ ବନାମା ଆମେ ନୂଆ ଚୁରାକୁଣା, ଯେନ୍ଟା ମେନ୍ ଜିନିଷ୍ ଆମର୍ ନୂଆଖାଇର। ସମସ୍ତେ ଜାନିଥିବେ ମୁଇଁ କାଣା ବତାମି। ଆଉ ଇନ ନିଆ ହେଇଛି କି ନୂଆ ଚୁରାକୁଣା ନିଆ ହେଇଛି, କଦଲୀ, ତାପରେ ନଡ଼ିଆ, ଚିନି, ତାପରେ ପେଡ଼ା ହି ବହୁତ ସାରା ହି ଜିନିଷ୍ ଦିଆ ହେଇସି। Oh, now it's ready. Let's go. So guys, I'm ready and ଇଛେନ୍ କା ନି ଖାଇବାର ଦେଲ, ନୂଆ ପୂଜା ପାଠ ଚାଲିଛେ ତେଲ୍। ତ ଚାଲ ପୂଜା ପାଠ କର୍ମା ଆଉ ନୂଆ ଖାଇଲା ବେଲେ ବି ଦେଖଉଛେଁ ଆପଣମାନକୁ। ଆର୍ ତାପରେ ଆମେ ହେମା ଜୁହାର ଭେଟ୍। ଆର୍ ଠିକ୍ ଅଛେ, ଚାଲ ଜଲ୍ଦି ଜଲ୍ଦି, ମୁଇଁ ଜଲ୍ଦି ଜଲ୍ଦି ଯାଏସି ଆଉ ପୂଜା ପାଠ କରି କରି ଆମେ ଜଲ୍ଦି ଜଲ୍ଦି ଖାନା ଖାଇଦେସୁଁ। Okay, let's. ଚାଲ ପିଲେ, ଏବେକା ନୂଆ ଖାଏମା। ଆଉ ଯେନ୍ତା କି ଜାନିଥିବେ କି ସମସ୍ତେ କି ଘରର୍ ବଡ଼ ଲୋକ୍ ହିଁ ଦେସନ୍ ନୂଆ ଚୁରାକୁଣା। ଆଉ ଆମର୍ ଫ୍ୟାମିଲିରେ ଆମେ ପାଞ୍ଚ ଜଣ, ତ ଆମର୍ ପାଞ୍ଚ ଜଣ ହିଁ ଆମେ ଖାଏସୁଁ। ଆଉ ଗାଁକେ ତ କେଭେ ବି ନି ଯିବାର୍ ଆଜ୍ ତକ୍। ମୋର୍ ହିସାବେ ତ ମୁଇଁ ଜାନ୍ଲା ଦିନୁ ତ କେଭେ ବି ନି ଯିବାର୍। ଆମେ ପାଞ୍ଚ ଜଣ ହିଁ ଖାଏସୁଁ। ଆଉ ନାନୀ ଏବେକା ସମସ୍ତଙ୍କୁ ଦଉଛନ୍, ଆଉ ଏବେକା ଆମେ ଖାଏମା ନୂଆ ଚୁରାକୁଣା। ତ let's go to eat. ଆଉ ଇନ ଗୁଟେ ଫୋନ୍ କ୍ୟାମେରାରେ ନା ସମସ୍ତେ ନି ସୁତେ, ତ ଆମେ ଦୁଇଟା ଲଗେଇଥିନୁ। ତ ଇତାର୍ ପରେ ପୁରା ଆଉ ଫାଲେ ଆସ୍ବା, ବିକଜ୍ ଏଟା ମର୍ଜ କରି ବି ନି ହେଲା ଭଲସେ। ତ ମୁଇଁ ଦୁଇଟା ଭାଗ କରି କରି ଏକା ଦେଇ ଦେଇଛେଁ ଭିଡ଼ିଓକେ, ଏଟା ଆଉ ସେଟା। ଆଉ ଟିକେ ଇଟା ସରଲା ପରେ ଏଟା ହେବା। ତ ଆମେ ନୂଆଖାଇ ଜଷ୍ଟ ଖାଇଦେଲା ଆଉ ବାସି ଦିନ ଲଗାବାର୍ ଲାଗି ମୁଡ଼େ, ତ ମୁଇଁ ପଛେ ଲଗେଇଦେନି, ମା ଲଗାଲା ଆଉ ଖାଇଲା, ଦେଖି ପାରୁଥିବେ। ତ ଏବେକା ଦେଖୁଁ ଆଉ ଭାଗେ, ଯେନ୍ଟା ନାନୀ ଅଛନ୍, ବାପା ଅଛନ୍, ମା ଆଉ ମୁଇଁ ଅଛୁ, ବଟ୍ ଭାଇ ନି ଦିସ୍ବାର୍ ସେଥିରେ, ଆଉ ଏଥିରେ ସେ ଦୁଇ ଜଣ ନି ଦିସ୍ବାର୍। ତ ଆମେ ତାକେ ତାର୍ପରେ ଏଟାକେ ଦେଖମା। ତ ଏବେକା ନାନୀ ନେଲେ ତାଙ୍କରଟା ଆଉ ଯାଇକରି ସେନ ବସବେ ଆଉ ବଡ଼ରୁ ସାନ କ୍ରମରେ। ତ ଦେଖିଦଉନ୍ ନୂଆ ଖାଇବାରଟା। ତ ଇଟା ହେଲା ପୁରା ବରଷ ଯାକର ସବକନୁ ଏୱେଟେଡ୍ ଡେ, ଯେନ୍ଟା ପୁରା ବରଷ ଯାକର ଅଟକିଥିବ, ଆମର୍ ସବକନୁ ବଡ଼ ଦିନ। ତ ଆମର୍ ଆଉ ଗୁଟେ ଫ୍ୟାମିଲି ମେମ୍ବର ରହିଯାଇଥିଲା, ସେ ବି ଖାଇଲା ନୂଆ, ତ ତାହାକେ ଭଲ୍ ନି ଲାଗଲା, କେନ୍ତା ହେନ୍ତା ଲାଗୁଛେ, କେନ୍ତା ହଉଛି। ଜୁହାର ଭେଟ୍ ଷ୍ଟାର୍ଟ ହେଇଗଲା। ଆଉ ବଡ଼ ଯେନ୍ତା ଜାନିଥିବେ କି ସବୁ ଛୁଆମାନେ ନିଜର ବଡ଼ ଲୋକକେ ଜୁହାର କରସନ୍। ତ ଆଶୀର୍ବାଦ ଶୁନ ପିଲେ, ଆର୍ ବେଶୀ ମୁଇଁ ଭଏସ୍ ଓଭର ନି ଦିଏ, ବିକଜ୍ ଆଶୀର୍ବାଦ ମାନେ ଶୁନ କାଣା କାଣା ଦେଇଛନ୍ ଯେ, ଓକେ। ତୋ ବାପାକେ କେତେ ରଖୁଛନ୍, ସୁଖୀ ହ। ମହାପ୍ରଭୁ ଜୟ ଜୟ କରୁ ମା ଦୁର୍ଗା ଦେବୀ ମା, ଯାଇଥିଲେ ରଖିଥ। ସୁଖୀ ହେବୁ। ମାନେ, अब मजा आएगा ना भिड़ू। ୱାଓ, ମୁଇଁ ଇଥର ଲାଗି ବି ଦିନକେ ୱେଟ୍ କରିଥିସି କି ଜୁହାର କରବା। ଆଉ ରାକ୍ଷୀ ଆଉ ଭାଇଜୁତା ଆଉ ନୂଆଖାଇ। ରାକ୍ଷୀ ଆଉ ଭାଇଜୁତାକେ ତ ନି କଲେ ବି ହେନ୍ତା କିଛି ନାଇଁ, ବଟ୍ ନୂଆଖାଇକେ ଯେନ୍ତା ହେଲେ ବି ମୁଡ଼ିଆ ମାରବା। ୱାଓ, ୱାଓ, ଦିଲକେ ସୁକୁନ ମିଲିଗଲା ଭାଇ। Now is the time to eat some ପ୍ରସାଦ। ଇଟା ହଉଛେ ଘରର୍ ମହାପ୍ରଭୁ ମାନଙ୍କରଟା, ଯେନ୍ଟା ଦେବତା ହଉ କି ଘରର୍ ମହାପ୍ରଭୁ ଯେନ୍ଟା ବି ହଉ, ତ ସମସ୍ତେ ଖାଏସନ୍ ମୋର୍ ଛଡ଼ା। ମତେ ମନା କରସନ୍ ଖାଇବାର୍ ଲାଗି, କେ ଜାନେ କାଣା ଥିବା ଭିତରେ, ମୁଇଁ ନାଇଁ ବି ଖାଏ। ମିଲିମିଶି କରି ମନାସୁଁ ତିହାର୍, ଦୁଃଖ ସୁଖ ଭୁଲି କରି। ମିଲିମିଶି କରି ମନାସୁଁ ତିହାର୍, ଦୁଃଖ ସୁଖ ରୁଷା ଫୁଲା ଭୁଲି କରି। ଆର୍ ଇ ଆମର୍ ପଶ୍ଚିମ ଓଡ଼ିଶା ଲୁକର୍ ଇଟା ସବକର୍ନୁ ବଡ଼୍ ତିହାର୍। ଆରୁ ବଛର୍ ଯାକର୍ ସବକର୍ ପେଟେ ପଡ଼ୁଥାଉ ମୁଠେ ଆହାର୍। ଆରୁ ମୋର୍ ତରଫନୁ ଆର୍ ମୋର୍ ଫ୍ୟାମିଲି ତରଫନୁ ସମସ୍ତଙ୍କୁ ନୂଆଖାଇ ଜୁହାର୍। ସୋ ଗାଇସ୍, ଆମେ ନୂଆ ଖାଇ ସାରଲୁନ, ଲଗାସନ୍, ଦେନ୍ ଖାଏସନ୍, ସମସ୍ତେ ତ ଜାନିଛନ୍। ଆଉ ଖାଇ ସାରଲୁନ, ଆଉ ଏବେକା ନା ଜୁହାର ଭେଟ୍ କରିଯିମା। ଆରୁ ସବକର୍ନୁ ଫାର୍ଷ୍ଟ ମୁଇଁ ଆପଣମାନଙ୍କୁ କହୁଛେଁ, ନୂଆଖାଇ ଜୁହାର ଗାଇସ୍, ନୂଆଖାଇ ଜୁହାର। ମାନେ ସମସ୍ତେ ବଡ଼ ଲୋକମାନେ ଦେଖୁଥିବେ, ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର, ଆର୍ ସାନ୍ ମାନଙ୍କୁ ବି ବହୁତ ସାରା ପ୍ୟାର। ତ ଇଛେନ୍ କେତେ ଲୋକ୍ ଖାଲି ଜୁହାର କରି ଆଇବେ ଦେଖବେ, ସବୁ ବଡ଼ ଆମର୍ ଫ୍ୟାମିଲି ମେମ୍ବର୍ସ ମାନେ, ଆଉ ସବୁ ରିଲେଟିଭ୍ ଯେତେ ଯାହା ଅଛନ୍, ନାନୀକେ ସମସ୍ତେ, ନାନୀ ବଡ଼ ଲୋକ୍ ସମସ୍ତେ ଜୁହାର କରି ଆଏସନ୍। ତ ଦେଖାମି ଆପଣମାନଙ୍କୁ, ଆର୍ ଆମେ ବି ଯିମୁ ଜୁହାର କରି ଯେନ୍ ମାନେ ବଡ଼ ଅଛନ୍ ତାଙ୍କର୍ ଘରକେ, ବିକଜ୍ ସମସ୍ତେ ଜାନିଥିବେ, ବିକଜ୍ ଏଟା ସମ୍ବଲପୁରୀ ବ୍ଲଗ୍ ଏ, ତ କିଛି ମତେ ଅତକା ବତାବାର୍ ଲାଗି ନାଇଁ ପଡ଼େ, ବିକଜ୍ ସମସ୍ତଙ୍କର ଘରେ ନୂଆଖାଇଟା ମନଉଥିବେ ଏକା। କାଏଁ ଯେ କି ଆମର୍ ନୂଆଖାଇ ହଉଛେ ଆମର୍ ସବକର୍ନୁ ବଡ଼୍ ତିହାର୍ ଆମର୍ ପଶ୍ଚିମ ଓଡ଼ିଶାର। ତ ଠିକ୍ ଅଛେ, ଚାଲ ଜୁହାର ଭେଟ୍ କରି ଯିମା ଚାଲ। ଇଟା ହଉଛେ ଆଜିର୍ ଆମର୍ ଖାନା ପିନା, କେତେ ସାରା ଖାନା ଦେଖି ପାରୁଥିବେ। ଆଉ ଇନ ଇମାନଙ୍କୁ ଦେଖୁନ୍, ନାନୀ ଫୋନରେ କଥା ହଉଛନ୍ ଯେ ମା ଖୁଏଇ ଦଉଛେ। ଆଉ ମତେ ହେଲେ ଖୁଏଇ ଦେତୁ ତ ରେ, ମତେ ଖୁଏଇ ଦିଅ। ଏବେ ଚାଲ ବାହାରୁ ଜୁହାର କରି ଯାଉଁ ତ, let's go. ଚାଲୁ ଆମେ ଜୁହାର। ନା, ନା, ଦେଖ, ଏ ଦେଖ, ନାତୁ, ନାତୁ, ନାତୁ। ହେଁ? ମାଝି ବିଲି ଯାଉଛେ ସୌମ୍ୟା। ମାଝି ବିଲି ବୋଲେ ଚିକ୍ ଚିକ୍ ଚିକ୍। ସୁନ୍ଦରୁ, ଉଠି ପଡ଼ ଟିକେ, ଉଠି ପଡ଼ ଟିକେ ସୁନୁ। ଦେଖ ରେ, କମଲେ କାନ୍ଦ। ନି ଯାଉନ ବୋଇଲେ ତ ସବୁ ପଦଲି କିନ୍ତୁ ମା ଯିମା ବୋଇଲେ ନି। ଚୁପ୍ ପଡ଼ିଦେଲା। ଏ ବଜାର ଘିନି ଆଣିଦେବୁ ଟିକେ। It's dinner time and dinner ବି ମତେ ପତରେ ଖାଇବାର ବହୁତ ହି ଇଚ୍ଛା, ତ ମୁଇଁ ପତରେ ହିଁ ଖାଏସି ରାତି ବି ଆଉ ସକାଲେ ବି ନୂଆଖାଇ ଦିନ। ତ ଚାଲ ଖାଏମା ଆଉ ଏନ୍ଜୟ କର୍ମା ଆମର୍ ଖାନାକେ। ଅଲଗା ଘରେ ତ ବହୁତ ସାରା ବନାସନ୍, ଆମ ଘରେ କମ୍ ବନୁଛେ, ବିକଜ୍ କମ୍ ଲୋକ୍ ବେଶୀ ବନାଲେ ଖାଇ ବି ନାଇଁ ହୁଏ। That's Y ପାଞ୍ଚଟା କି ଛଅଟା ତୁନ୍ ବନାସନ୍, ଲୋକ୍ ତ 10ଟା 15ଟା ତୁନ୍ ବନାସନ୍। ତ ଚାଲ ଖାଏମା, ଓକେ। ଆମର୍ ନୂଆଖାଇର ମେନ୍ ଜିନିଷଟା କାଣା? ନୂଆ ଚୁରା କୁଣା ଖାଇବାରଟା, ଦେନ୍ ବଢ଼ିଆ ବଢ଼ିଆ ଭାତ୍ ତୁନ୍ ଖାଇବାରଟା, ଆଉ ଲାଷ୍ଟକେ ପାନ୍। ସକାଲୁ ବାବା ପାନ୍ ଆନିଥିଲେ ଆଉ ମୁଇଁ ପାସରି ଦେଇଥିନି, ମତଲବ୍ ମୁଇଁ ଦେଖିନି ଥାଇ କି ପାନ୍ ଆସିଛି ଘରକେ ବୋଲିକରି। ଆଉ ମୁଇଁ ବିଲକୁଲ ନି ଖାଇଥି। ତାପରେ ଏବେକା ସନ୍ଧ୍ୟାକେ ଦେଖିଲି କି ପାନ୍ଟେ ଅଛି, ତ ଭାବଲି କି କାଏଁ ଯେ ନି ଖାଇଦେମି ମୁଇଁ। ତ ଗାଇସ୍, ପାନ୍ ଆସିଛି ଆଉ ଏବେକେ ମୁଇଁ ଖାଇମି ପାନ୍, ବଟ୍ ଇଟା ମ୍ୟାଣ୍ଡେଟୋରି ନିସି, ବଟ୍ ନୂଆଖାଇକେ ତ ସମସ୍ତେ ଖାଇସନ୍, because this is only eat for enjoyment ନା, that's Y. ଆଉ ମେହେନ୍ଦି ବି ଜାଦା ନି ଲଗେଇ, ବସ୍ ଏତ୍କି ନ ଲଗେଇଛେ। ଯେନ୍ ଜିନିଷ୍ର ଇନ୍ତଜାର କରବ ନା, ସେଟା ବହୁତ ହି ଜଲ୍ଦି ଭାଗି ଯାଏ। ତ କାଁ ହେଲା ନା, ବିଲକୁଲ ମେହେନ୍ଦି ଲଗାବାର୍ ଇଚ୍ଛା ନାଇଁ ହେଲା, ବଟ୍ ଏତ୍କି ଖାଲି ଜଷ୍ଟ ଲଗେଇ ଦେଇଛେ। ଆଉ ଭିଡ଼ିଓ ବେଶୀ ଆଉ ବଡ଼ ନି କରୁନ, ଆଉ ଡିଲେ ନି କରୁନ କିଛି ବି, ଆଉ ଏଇଟା ପାନ୍ ଖାଇଦଉଁ। ଦେନ୍ ଗାଇସ୍, ଏଇଟା ହଉଛି ମିଠା ପାନ୍, ତ ଆପଣମାନେ ବି ମିଠା ପାନ୍ ଖାଉନ୍ ମୋର୍ ତରଫନୁ, ଆରୁ ମୋର୍ ଭିଡ଼ିଓକେ ଲାଇକ୍ କର। ଗାଇସ୍, ଆଜି ସରଲା ଆମର୍ ବଛର ଯାକର ତିହାର, ଯେନ୍ଟା ଆମର୍ ସବକର୍ନୁ ବଡ଼ଟା। ଫିର୍ ଆର ବର୍ଷର ଇନ୍ତଜାରରେ ରହମା କି ନୂଆଖାଇର। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଜରୁର ବତାବେ। ଆଉ ଇନ ମୁଇଁ ଭାବୁଛେ କି ଭିଡ଼ିଓଟା ଏଣ୍ଡ କରମି। ସୋ ଗାଇସ୍, ଆଜିର ଭିଡ଼ିଓ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରି କରି ବତାବେ, ଆଉ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ ଜରୁର କରି କରି ଯିବେ। ତ ଇଟା ମିଠାଟା ଖାଉନ୍, ଆରୁ ଆମର୍ ଫ୍ୟାମିଲି ଭିତରେ ନା ସବୁବେଲେ ମିଠାପା ରହିଥାଉ। ତ ଭିଡ଼ିଓକେ ଇନ ଏଣ୍ଡ କର୍ମା। ଠିକ୍ ଅଛେ ଗାଇସ୍, ଭିଡିଓକେ ଇନ ଏଣ୍ଡ କର୍ମା, ଭେଟମା ଗୁଟେ ନୂଆ ଭିଡିଓରେ। Till then, stay tuned, keep supporting and keep subscribing, guys, and share with your friends. ତ ଠିକ୍ ଅଛେ, ଭେଟମା ଗୁଟେ ନୂଆ ଭ୍ଲଗ୍‌ରେ। Till then, stay tuned, bye bye.